ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ଆଉ ଆଜି ଆପଣମାନଙ୍କୁ ଦେଖାବି ମୋର୍ ଶ୍ୱଶୁର ଘରେ କେନ୍ତା ମାନେ ରଜ ପାଲନ କରସୁଁ ଯେ। ଆଉ ଏଇଟା ମୋର୍ ବହେନ୍ ଆସିଛେ ରଜର୍ ଲାଗି, ତ ମୋର୍ ଦେରେନ୍ ରାତିନୁ ବିରିଆ ଚାଉଲ୍ ବାଣ୍ଟି ଦେଇଛନ୍ ଇଟଲି କରବାର୍ ଲାଗି। ବାକି ଆମକୁ ଏତେ ଇଟଲି କରି ନାଇଁ ଆସେ ବେଲେ ଖାଇବାର୍ ଲାଗି ପିଠା କରିଦଉଛୁଁ। ଆଉ ବାକି ଯାହା ହେବା ଆମେ ଇଟଲି ହିଁ କରିଦେମୁ। ଆଉ ଏଇଟା ଆଈ ଏଇଟା ପିଠା ଗୁଟେ ଦେଲି ବେଲେ ଖାଇକିରି ପାଏନ୍ ପୁନା ପିଉଛନ୍, ବସିଛନ୍। ଆଉ ଏଇଟା ମୋର୍ ହଜବେଣ୍ଡ ଆନିଛନ୍ ମାଛ୍ ଗୁଟେ। ଆମର୍ ମାନେ ମୋର୍ ଶ୍ୱଶୁର ଘରର୍ କଣ୍ଟାନେ ଏଇଟା ମାଛ୍ ମାରୁଥିଲେ, ତ 2.5 କେଜିଆର ମାଛ୍ ଗୁଟେ ନେଇକିରି ଆସିଛନ୍। ଆଉ ଏଇଟା ସେ କାଟୁଛନ୍, ବହୁତ୍ ବଡ଼ଟେ, କାଟି ନାଇଁ ହେବାର୍। ଆଉ ମୋର୍ ଦିଅର୍ ସବୁବେଲେ କରସନ୍, ବାକି ମୋର୍ ଦେରିନୀର ମାନେ ତାକର୍ ଭେନେଇଟା ସେ ସୁରଟ୍ ସାଇଡ୍ ଆଡ଼େ କାମ୍ କରୁଥିଲେ, ତ କେନ୍ତା ହେଲା ଯେ ଏକ୍ସପାୟାର କଲେ, ତ ସେ ସଖାଲୁ ସଖାଲୁ ପଲାଲେ। ଆଉ ଆମେ ନ ଅଛୁଁ ବେଲେ ସେଟା ସେ କରୁଛନ୍, ନାଇହେଲେ ତାପନେ ଥିଲେ ସେ କରସନ୍ କଟା ଚୁପା, ମାନେ ଭଜା ରଗଡ଼ା ବି ସେ କରସନ୍। ତ ନାଇନ। ଆଉ ମୋର୍ ମା ଘର୍ ଆଡ଼େ ତ ଆମେ ଆଏଁସା ନାଇଁ ଖାଉଁ, ବାକି ଇଆଡ଼େ ପହିଲି ରଜ ଦିନ ଖାଏସନ୍ କହ ଆଏଁସା। ଦୁହି ବେଲା ନ ମାନସନ୍, ପିଠାପନା ଯେନ୍ଟା ହେବା କରସନ୍, ଆଉ ଆଏଁସାଟା ପୁରା ଜରୁର୍ ଏ କରସନ୍। ଆଉ ଇଟା ଦୁହି ବେଲ ହିଁ ରାନ୍ଧମୁ, ମାନେ ଏବେ ବି ରାନ୍ଧମୁ ଆଉ ଆର ବେଲେ ବି ରାନ୍ଧମୁ। ଆଉ ଆଜିକା ମୋର୍ ମା ଆଉ ମୋର୍ ଆଉ ଗୁଟେ ବହେନ୍ ବି ଆସ୍ବେ, ଆଉ 1 ବଜେ ସାୟଦ୍ ପହଞ୍ଚିବେ। ଆଉ ଭିଡ଼ିଓ କରି ନାଇଁ ପାରିନ, ସିଧା ଡାଇରେକ୍ଟ ମାନେ ଦେଖି ଗଲା ବେଲେ ଚାଲି ଚାଲି ଏଟା ଭିଡ଼ିଓଟେ ବନାଲି। ଏଟା ମୋର୍ ବହେନ୍, ସେ ଆସିଥିଲା ଆଗରୁ ଯେ, ଏଟା ମୋର୍ ମା ଆଉ ଗୁଟେ ଆମର୍ ଇ ଫଙ୍କସନ୍ଟା ପାଞ୍ଚିକାଲି ପାଖେ, ମାନେ ପାଞ୍ଚିକାଲିଟା ପାଖ ଅଛେ, ସେଦିନ ଆମର୍ ରଜଟା ହେସି, ତ ଚାଲି ଚାଲି ହେଟା ଆସୁଥିନୁ। ଆଉ ଏତେ ଗର୍ଦି ହେଇଛନ୍ ବେଲେ ନାଇଁ କହି ଚାଲି କାହାକେ କହେମି, ଚାଲି ଚୁଲାକିରି ପଲେଇ ଆସ୍ଲୁ। ଏଟା ଆସ୍ଲୁ ଅଧା ବାଟେ, ଏଟା ବରାତି ଯାଉଛନ୍। ଆପଣମାନଙ୍କର ଆଡ଼େ କେନ୍ତା କରୁଛନ୍ ତ ମୁଇଁ ନାଇଁ ଜାନି, ବାକି ପହେଲା ଟାଇମ୍ ମୁଇଁ ହେଲେ ରଜଟା କରୁଛେଁ। ଆଉ ଗର୍ଦି ହେଇଥିଲା କହିକିରି ସେ ଦିଦି ଗୁଟେ ବରାତି ଯାଉଥିଲା, ବହୁତ୍ ଛୁଆ ମାନେ ବରାତି ଯାଉଥିଲେ। ଆଉ ସେଠି ମା ବାପା ହେଇଥିଲେ। ଆଉ ତାଙ୍କର ଆନନ୍ଦ କଲେ, କେନ୍ତା କେନ୍ତା ଜାନି, ତ ଏମାନେ ପଲେଇ ଆସ୍ଲୁ। ଯାଉଛନ୍ ଆଉ ବୁଲି ଯାଉଛନ୍, ବହୁତ ଭିଡ଼ ହେଇଛନ୍। ଆଉ କଟକ ଓଡ଼ିଆମାନେ ସେମାନେ କରୁଛନ୍, ଆଉ ବହେନ୍ ଗୁଟେ କରୁଛନ୍, ବାକି ମୁଇଁ ନାଇଁ ଥାଇ ବେଲେ ନାଇଁ ଦେଖିନ। ଆଉ ଆସ୍ଲୁ କି ଯେନ୍ତା 5-10 ମିନିଟ୍ ଯାଇଛେ କି ନାଇଁ ଯାଇଛେ, 5 ମିନିଟ୍ ବି ହେନ୍ତା ଯାଇଛେ କି ନାଇଁ ଯାଇଛେ, ବର୍ଷା ହେଲା। ଦେଖୁନ୍ ଟିକେ, ଦେଖିବେ ଭଲସେ ହେଲେ ଭିଡ଼ିଓ ନେ କେନ୍ତା ରୋଝ ରୋଝ ବର୍ଷା ହଉଛେ, ଲୋକମାନେ ସାଇଡ୍ ସାଇଡ୍ ହେଇଯାଇଛନ୍, ପୁରା ଇ ଗଛ୍ ତଲ୍ ସେ ଗଛ୍ ତଲ୍ ହେଟା ହେଇଯାଇଛନ୍। ଆଉ ସେ ଦୁଲି ମାନକେ ଦେଖୁନ୍, ସବୁ ପଟା ମାନେ ତାକର୍ କମିଟି ବାଲେ ନେଇଗଲେ, ଆଉ ପୁରା ମେଲା ମେଲା ହେଇଯାଇଛେ ଦୁଲି ମାନେ ସବୁ। ଆଉ ଏଇଟା ନନୀ ବସିଛେ, ମାନେ ମୋର୍ ଦିଅରର୍ ଝି, ଆମର୍ ସାଙ୍ଗେ ଏଇଟା କଲେ କଲେ ଗଛ୍ ତଲେ। ବର୍ଷା ହଉଛେ ହେଲେ କାଁ କର୍ମୁ, ସଭେ ବସିଛୁଁ କହ, ହେନେ ଆଉ କାହିଁ ଯିବେ ଯତ୍ରା ନେକା। ବହୁତ ବର୍ଷା ହେଇଗଲା ପୁରା, ଆମେ ତ ଭିଜି ଗଲୁ ଫିର୍ କେତେଟେ, ଗଛ୍ ତଲେ ଥିଲୁ। ଆଉ ଏନ୍ତେ ପୁରା ସମସ୍ତେ ତରା ତରା ହେଇକିରି ଅଛୁଁ। ଆରୁ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରବାର୍ କେ ନାଇଁ ଭୁଲବେ। ଆଉ ଯେନ୍ତା କି ବର୍ଷାଟା ଛାଡ଼ିଗଲା ବେଲେ ଏଇଟା ସମସ୍ତେ ଫିର୍ ଭିଡ଼୍ ଭାଡ଼୍ ହେଇଗଲେ ସବୁଆଡ଼େ। ଆଉ ଦୁଲିରେ ଦୁଲୁଛନ୍ ଦେଖୁନ୍ ଆମର୍ ସାଇଡ୍ ଆଡ଼େ, ସାଙ୍ଗେ ସାଙ୍ଗ ପୁରା ଏଛିନି ଭିଡ଼୍ ଭାଡ଼୍ ହେଇଗଲେ ବର୍ଷା ଛାଡ଼ିଗଲା ପରେ। ତ ଆମେ ତ ଦୁଲି ଗୁଟେ ମାନେ ଦୁଲମୁ କହୁଥିଲୁ ଯେ ପାଉ ହିଁ ନାଇଁ ଥିନୁ। ଏତେ ଦୂରେ ଦୂରେ ଯେନ୍ କରିଛନ୍, ଆମେ ତ ଡରେ ମରି ଯାଉଥିନୁ। ଏନ୍ତା ତ କେଭେ ଏତ୍କି ଦୂରେ ଚଢ଼ବାଟା ବି ଆମର୍ ମୁସ୍କିଲ୍ ହେଇଯାଉଥିଲା। ଆଉ ଗୁଟେ ଫଟୋ ନେବାର୍ ଲାଗି ରଖିଥିଲେ ଯେ, ମାନେ ଫଟୋ ହେବାର୍ ଲାଗି ସଜେଇଥିଲେ ଦୁଲି ଦୁଲା ଯେନ୍ ଫୁଲ୍ ଫୁଲା ସହିତ ଯେ, ସେନ ଖାଲି ପିଲାମାନେ, ତାଙ୍କର୍ ନ ରଜ। ଆରେ ବୁଆ, ଆମର୍ ତ ରଜ ବିଲକୁଲ୍ ନୁହେଁ। ଫଟୋ ଗୁଟେ ହେମୁ କହିନୁ ଯେ ହେଇ ନି ପାର୍ନୁ। ତାନୁ ବଡ଼ା କଷ୍ଟେ ଏଇଟା ଫିର୍ ଇନ ଟାକି ଟୁକା ଟିକେ ତଲିଆ ଥିଲା ଦୁଲିଟା ବେଲେ ମୋର୍ ବହେନ୍ ଦୁଲ୍ଲା ହେଟା ଫାର୍ଷ୍ଟ ଟାଇମ୍, ତାନୁ ଆଉ ଗୁଟେ ବହେନ୍ ଦୁଲୁଛେ। ଆଉ ବଡ଼ା କଷ୍ଟେ ବି ପାଇଲୁ, ଲାଇନ୍ ଲୁନା ଲମ୍ବି ଲୁମା କରି ଟିକେ ହେଲେ ଦୁଲମୁ କହେନୁ, ରଜ ଆଏ କହେନୁ, ଆଉ ଫିର୍ ଟାକି ଟୁକା କରି ହେଟା ଦୁଲନୁ। ଏଟା ମୋର୍ ବହେନ୍ ଆଉ ମୁଇଁ ଆଉ ଗୁଟେ ବହେନ୍ ବସ୍ନୁ କହ, ଦୁଇ ଲୋକ ସାଙ୍ଗେ ବସ୍ନୁ, ସାଙ୍ଗେ କରି ଦୁଲି ପକାମୁ କହେନୁ ବେଲେ ପୁରା କମିଟି ବାଲା ଆସ୍ଲେ, ଏଇଟା ଦେଖିବେ ଆସ୍ବେ। ଟିକେ ବି ଦୁଲି ନାଇଁ ଥାଇନ, ପୁରା କମିଟି ବାଲା ହେଟା ମନା କଲା, ଦୁଇ ଲୋକ୍ ଲାଗି ନୁହେଁ ଏଇଟା, ମାନେ ଜଣେ ବସ୍ବା କହେଲା। ଆଉ ଯେନ୍ତା କି ମୁଇଁ ଏକ୍ଲା ବସିଛେଁ କି ନାଇଁ ବସିଛେଁ, ତାନୁ ଖାଇ ଚାଲ, ଖାଇ ଚାଲ କହେଲେ, ଟିକେ ବି ଦୁଲିକେ ନି ଦେଲେ, ମାନେ ପଛେ ଦୁଲବ କହେଲେ, ଭଗେଇ ଦେଲେ। ତାପରେ ଏଇଟା ମୋର୍ ଦିଅରର୍ ଝି ନ, ସେ ଏରୋପ୍ଲେନ୍ ଟିକେ।